ତ ହେଲୋ ଗାଇସ୍, ସବେ କେନ୍ତା ଅଛ? ଆଉ ମୁଇଁ ଅଛେଁ ଇହାଦେ ସାପମୁଡ଼ତି। ଆଉ ଇଟା ପଛଆଡ଼େ ରହେଲା ଗୁଡ଼ି। ଆଉ ସାପମୁଡ଼ ଦେଖିପାରୁଥିବ, ଇଟା ଜଙ୍ଗଲ, ଜଙ୍ଗଲ ରହେସି ଇଆଡ଼େ, ସବୁଆଡ଼େ ଜଙ୍ଗଲ। ଆଉ ନେଟୱାର୍କ ବି ଗୁଟେ ଖୁଟି ଆଏସି, ନି ବି ଆସେ ଟାୱାର। ଆଉ ଏନ୍ତା ଜାତି ବସିଛେ, ମୁଇଁ ତମକେ ଦେଖାମି ଗାଁ କେଡ଼େ ଅଛେ ଇଏ। ଅଧେ ଲୋକ୍ ସାପମୁଡ଼କେ ଜାନିଛନ୍, ଅଧେ ଲୋକ୍ ନି ବି ଜାନବାର୍। ତ ମୁଇଁ ଦେଖାସି ତମକେ ମନକେ କି ସାପମୁଡ଼ ଗାଁ କେନ୍ତା। ଇଟା ରହେଲା ଗାଁ, ଆଉ ଇଟା ରହିଛେ ସ୍କୁଲ, ଦେଖିପାରୁଥିବ ଇଟା। ଆଉ ଇଟା ପାହାଡ଼ କେନ୍ତା ମସ୍ତ ଅଛେ, ଆମର୍ ହରିଶଙ୍କର ପାହାଡ଼ ଯେନ୍ଟା ଇଆଡ଼ୁ ଏନ୍ତା ଏନା ଲମ୍ବା ଅଛେ ହେଆଡ଼କେ। ଇଟା ଇନ ଅଟୋମେଟିକ୍ ପାଏନ୍ ବାହାରୁଥିସି, ଆଉ ପହେଲା ତ ବେଶୀ ବାହାରୁଥିଲା, ହେଲେ ଏବେ କମ୍ ବାହାରିସି। ଆଉ ଗାଁ ଥି ବି ଲୋକ୍ ବାକ୍ କେହେ ନିନ, ବେଶୀ ଖରା କରୁଛେ, ସେଥିର୍ ଲାଗି। ଓଲ୍ହା, ଓଲ୍ହା, ଓଲ୍ହା। ଗାଁ ତ ତମକେ ଦେଖେଇଦେନି, ଆଉ ବେଶୀ ଖରା କରୁଛେ ଯେ ମୁଇଁ ହେଥିର୍ ଲାଗି ଗଛ୍ ତଲକେ ଆସ୍ନି ଆଉ ବସିଛେଁ।